ସାପ୍ ସଙ୍ଗେ ବି ବହୁତ ଗଲତ କରୁଛନ୍। କାଣା ଗଲତ କରୁଛନ୍, ଆପଣମାନେ ଦେଖିଛନ୍ କି ଜାନିଛନ୍ ହେଲେ ଆପଣମାନେ ଜାନି ପାରୁଥିବେ ତାର୍ ସଙ୍ଗେ, ସାପ୍ ସଙ୍ଗେ କାଣା ଗଲତ ହଉଛେ ବୋଲିକିରି। Hello friend, welcome to my YouTube channel Kumar Sunil. ତ ଆଜକା ଗୁଟେ ନୂଆ ଭିଡିଓ ନେଇକରି ପଲେଇ ଆସିଛେଁ। ଗୁଟେ ସାପ୍ ଅଛେ, ଇନେ ଦେଖି ପାରୁଥିବ, ସାପ୍‌କେ ଦେଖଉଛେଁ, ଆଉ ସାପ୍‌ର ବିଷୟରେ କିଛି କିଛି ବତାବି ତୁମକେ, ହେଲା। ଠିକ୍ ଅଛେ, ଇଟା ଦେଖି ପାରୁଛ ସାପ୍। ଆଜ୍ ହଉଛେ ସମ୍ବଲପୁର ଦିନ, ଅଗଷ୍ଟ 1। ଆଉ ସାପ୍ ବିଷୟରେ କିଛି ବତାବାର୍ ଲାଗି ଚେଷ୍ଟା କରବି। ତ ଇଟା ପହଲା ପହଲା ଭିଡିଓ ଏ ସାପ୍‌ର, ତ ମତେ ଡର୍ ବି ଲାଗୁଛେ। ଆଉ ଇନେ ଦାଦା ବି ଗୁଟେ ଅଛନ୍, ତାମାନେ ସାପ୍‌କେ ଧରିଛନ୍। ତ ମୁଇଁ ତାକେ କିଛି ପଇସା ଦେବି ଆଉ ତାକର୍ନୁ ସାପ୍‌ର କିଛି ଶିକ୍ଷା ନେବି। ସାପ୍‌ରେ କାଁ କାଣା, ଇ ସାପ୍‌ର ନାଁ କାଏଁ ନା, ଆଉ ସାପ୍‌ନେ କାଁ କାଣା ଥିସି ବତଉଛେଁ ଆଉ କହୁଛେଁ, ହେଲା। ତ ଦା ମୁଇଁ ସାପ୍ ଆଦେ, ଯେ ସାପ୍ ଆନିଛନ୍ ଆଦେ, ତାମାନେ ମୁଇଁ, କାଁ ନାଁ ଦା ତୁମର୍ ନାଁ? ମୋର୍ ନାଁ ମିଥୁନ ଦୁରୁଆ। ମିଥୁନ ଦୁରୁଆ। ଆଉ ତୁମର୍ ଘରଟା କାଣା ହେଇଛେ? ଟ୍ରେନ୍। ଟ୍ରେନ୍ ଥି ତାକର୍ ଗୋଡ଼ଟା ଟିକେ ହେଇଥିଲା। ତ ମୋର୍ ନେ ତ ବେଶୀ ପଇସା ନାଇନ, 50 ଅଛେ, ଆଉ ଦେଇକିରି ମୁଇଁ ତାକେ ବତାବାର୍ ଲାଗି ଚେଷ୍ଟା କରବି କି ସାପ୍ ଥି କାଁ କାଣା ଅଛେ, କାଁ ସାପ୍, ତାର୍ ନାଁ କାଁ ନା ଯେ। ନି, ମୁଇଁ ତୁମକେ ଦେବି ହେଲା। ବାବାକେ ନିଜେ ମୁଇଁ ତୁମକେ ଦେବି ହେଲା। ତ ଇ ସାପ୍‌ର ନାଁ କାଁ ନା ଦାଦା? ଦୁଧିଆନା। ଦୁଧିଆନା। ଦେଖ, କେତେ ଦିନ ହେଲା ଧରିଛ ଦା? 8 ଦିନ। 8 ଦିନ ହେଇଛେ। ଦୁଧିଆନା କା ଇତାର ନା, ଇତାକେ ଧରବାର୍ 8 ଦିନ ହେଇଛେ। ଆଉ ଇତାର ଭିତରେ କାଁ ବିଷ ଥିସି ଦାଦା? ବହୁତ ଜହର ଅଛି। ବହୁତ ଜହର ଥିସି। ବେଲେ ବହୁତ ଜହର ଥିସି କହୁଛନ୍, ଆଉ ଇତାକେ ଚାବଲେ କେନ୍ ଠାନ୍‌କେ ଯିବାର କଥା? ତାହାକେ ତ ଚାବଲେ ହେନ୍ତା ହି ଔଷଧ ନି ନା। ଆମର ଗୁଟେ ବଡ଼ ଗୁରୁ ଅଛନ୍ କୁଚୁ ମୁଣ୍ଡା କହିକରି। ହଁ। ତାହାକେ ତ ଚାବଲେ ହେନ୍ତା ହି ଔଷଧ ନି ନା। ଆମର ଗୁଟେ ବଡ଼ ଗୁରୁ ଅଛନ୍ କୁଚୁ ମୁଣ୍ଡା କହିକରି। ହଁ। ସେ କଥା ସବୁ ଜାନୁଛନ୍। ହଁ। ଆମେ ତାକର୍ ଚେଲାମାନେ, ଆମେ କିଛି ନାଇଁ ଜାନୁ। ସାପ୍‌କେ କେବେ ଛାଡ଼ବ ଦାଦା? ଶ୍ରାବଣ ଲାଷ୍ଟ। ଲାଷ୍ଟ। ଆଉ କେତେ ଦିନ ରହେବା? ଆର ଗୁଟେ ସୋମବାର ପରେ। ଆଜ୍ ଛାଡ଼ଲେ କେତେ ଟଙ୍କା ନେବ ମନ? ତୁମର ଉପରେ ନିର୍ଭର ଅଛି। କେତେ ଟଙ୍କା ଦେବି କହ ନା ତୁମେ? ମୁଇଁ କହି ନି ପାରେ। ଏ 500 ଟଙ୍କା ଦେଇ ଛାଡ଼ି ଦବ। ମୁଇଁ କାଏଁ କି ବିକ୍ରି ବାଲା ନୁହେଁ ନା, ମୁଇଁ। ନାଇଁ, ବିକବାର ନାଇଁ, ମତେ ଛାଡ଼ବାର ଅଛି ଜଙ୍ଗଲ ନାଇଁ ତାକେ। ନାଇଁ, ଇ ସାପ୍‌କେ ଛାଡ଼ବାର ଅଛି। ଇ ସାପ୍ ଛାଡ଼ବାର, ଇ ଗୁରୁ ଅଛନ୍ ନା ସେଠି। ଯିଏ ଦେଇଛେ ସେ ଅଲଗା ଅଛି। ମୋର୍ ମନେ ମୁଇଁ ଛାଡ଼ିଦେବି ବୋଇଲେ କାଇଁ ଛାଡ଼ିଦେବି? ମାନେ ତ ଛାଡ଼ିଦେବାର। କେବେ ଧରିଥିଲ? 8 ଦିନ ହଉଛି। 8 ଦିନ ହଉଛି। ଜହର ବାହାର କରୁଛେ କି ହେନ୍ତା? ବହରା। ଖାଲି ରାଗଟା ଅଛି। ରାଗଟା ବୋଇଲେ ତାର୍ ଘୁଷା ନି ଥିସି କେଁ। ଏ ତ ଦୁନିଆ ନାଇଁ ନା। ବୁଢ଼ା ହେଲା ନା? ନାଇଁ, 3 ବର୍ଷିଆ। 3 ବର୍ଷିଆ। ଆଉ ହେନ୍ତା ଲାଗେ। ତିଲିଆ କି ଘୁଘୁରା? ଦୁଧିଆ ନା? ଏଇଟା ବହୁତ ଦିନ ଭୁକେ ଥିବା ହୋ ଜନା ପଡୁଛେ। ଦଉଥିବେ। ନାଇଁ ହୋ। ନାଇଁ, ଦଉଥିବେ। ରଖିଛନ୍ ବୋଲେ ଦଉଥିବେ। ଏନ୍ତା ଆରେ ବାବାକେ ରଖିଛନ୍, ଖାବା ଲାଗି ଦେବେନି କେଁ? ଇଟା 8 ଦିନେ ଥରେ ଖାଇସି, ଦିନେ ଖାଇଲେ 8 ଦିନ ନି ଖାଏ ହୋ। ସାପ୍ ତ? ହଁ। ତ ଫ୍ରେଣ୍ଡ, ଆଦେ ଦାଦା କହୁଛନ୍ ଆଉ ଦିନେ ବାଦ ଛାଡ଼ିଦମୁ କହୁଛନ୍। ମୁଇଁ ବି ତ ଏତ୍କିକର୍ ଟ୍ୟାଲେଣ୍ଟେଡ୍ ନୁହେଁ, ସାପ୍ ବିଷୟରେ ବେଶୀ ନି ଜାନି। ଆଦେ ଦାଦା କହୁଛନ୍, ଦାଦା କହିଦିଅ ଟିକେ, ଛାଡ଼ବ କି ନି ଛାଡ଼ ଯେ? ଛାଡ଼ିଦେମା, ଛାଡ଼ିଦେମା। ଦାଦା କହୁଛନ୍ ଛାଡ଼ିଦେବେ, ନାଇଁ ତ ଆର୍ ଦିନେ ଫେର୍ କାଁ ଦେଖିଲେ କହେମା ଆଉ କାଣା, ଯେନ୍ଟା ହେବା ଦେଖମା, ହେଲା। ଫ୍ରେଣ୍ଡ, ସାପ୍ ବିଷୟରେ ମୁଇଁ ଘରକେ ଯାଇକିରି ଆଉ କିଛି କିଛି ବତଉଛେଁ, ତାର୍ ବିଷୟରେ କାଣା କରବାର୍ ଅଛେ, କାଣା ନି କରବାର୍ ଅଛେ, ସବୁ ବତଉଛେଁ। ତ ଭିଡିଓରେ କଣ୍ଟିନ୍ୟୁ ରହ, ଆଉ ଟିକେ ବାଇ ଜଷ୍ଟ ଟିକେ ବାଇ ରହ, ସାପର ବିଷୟରେ ସବୁ କିଛି ବତାବି। ହ୍ୟାଲୋ ଫ୍ରେଣ୍ଡ, ତ ଏଖେନ୍ ମୁଇଁ ସାପ୍ ବିଷୟରେ ବତାବି। ପହେଲା କଥା ତ ଯେନ୍ ସାପ୍‌କେ ଧରିଥିଲେ, ତାର୍ ଲାଗି ମୁଇଁ ତାହାକେ ବହୁତ ବହୁତ ଧନ୍ୟବାଦ ଦେବି। ଆଉ ସାପ୍ ସଙ୍ଗେ ବି ବହୁତ ଗଲତ କରୁଛନ୍। କାଣା ଗଲତ କରୁଛନ୍, ଆପଣମାନେ ଦେଖିଛନ୍ କି ଜାନିଛନ୍ ହେଲେ ଆପଣମାନେ ଜାନିପାରୁଥିବେ ତାର୍ ସଙ୍ଗେ, ସାପ୍ ସଙ୍ଗେ କାଣା ଗଲତ ହଉଛେ ବୋଲିକରି। ସାପ୍‌କେ ଧରବାର୍ 8 ଦିନ ହେଇଗଲାନ କହେଲେ। ମୁଇଁ ଯେନ୍ଟା ପଚରାଲି, ତାମାନେ କହେଲେ କି ସାପ୍‌କେ 8 ଦିନ ହେଲାନ ଧରିଛୁଁ ବୋଲିକରି। 8 ଦିନ ହେଲାନ କହେଲେ, ଆର୍ ଯେତେବେଲେ କେଭେ ଛାଡ଼ବ କହେଲି ବେଲେ, ଆଉ 8 ଦିନ ରଖ୍ମୁ, 15 ଦିନ ୟା 20 ଦିନ ହେନ୍ତା ରଖ୍ମୁ କହେଲେ, ମୁଇଁ ଯେନ୍ଟା ପଚରାଲି। ଆଉ ସାପ୍‌କେ କାଣା ଖୁଆସ କହେଲି, ତାମାନେ କହେଲେ ଯେ ଆମେ ଖୁଆସୁଁ ନ କିଛି କିଛି କହେଲେ, କାଣା ଗୁଟେ ଖୁଆସୁଁ କହେଲେ, ଲେକିନ୍ କାଣା ଖୁଆସୁଁ କହେଲେ। ଲେକିନ୍ ମୋର୍ ଜାନବାର୍ ନୁ ସାପ୍ କିନି ଆମେ ଖୁଆଲେ ସେ ନି ଖାଏ, ସେ ନିଜର୍ ମନେ ନିଜର୍ ଶିକାର ଖୁଜବା, ନିଜେ ଖାଏବା। ସାପ୍‌ର ଖାନା ହଉଛେ ମୂଷା, ବେଙ୍ଗା, ଅଣ୍ଡା, ଇ ଜିନିଷ୍ ଗୁରା ତାମାନେ ଖାଏସି ସାପ୍। ଆଉ ତାହାକେ ଆମେ ଆମର୍ ମୁନୁଷ୍ ମାନେ ଗୁଟେ କହେସୁଁ କି ସାପ୍ ଗୁରସ୍ ପିଇସି ବୋଲିକିରି। ସାପ୍ କେଭେ ଗୁରସ୍ ନି ପିଏ। ଆଉ ସାପ୍ ଗୁରସ୍ ନି ପିଏ, ପାଏନ୍ ପିଇସି, ପାଏନ୍ ପିଇବାରଟା କନଫର୍ମ ଏ। 2 ନମ୍ବର କଥା ହେଲା, ଯେତେବେଲେ ମୁଇଁ ପଚରାଲି କି ସାପ୍ ଚାବଲେ କାଣା କରବାର୍ କଥା, ତାମାନେ କହେଲେ କି ଆମର୍ ଗୁଟେ ବଡ଼୍ ଗୁରୁ ଅଛେ, ସେ ଗୁରୁନେ ଉଷୋ ଅଛେ, ସେଟା ଖାଇଲେ ତାମାନେ ଠିକ୍ ହେଇଯିସି। ସେଟା ଗଲତ୍ ଏ, ସେଟା ଅନ୍ଧବିଶ୍ୱାସ ଏ, ଯେନ୍ଟା କି ଆମର୍ ଦୁନିଆନେ ବହୁତ ପ୍ରକାରର ସାପ୍ ଅଛେ, 250 ପ୍ରକାରର ସାପ୍ ଅଛେ। 250 ପ୍ରକାରର ଭିତରୁ 10% ୟା 20% ଭିତରେ ନ ଏନ୍ତା ଆମର୍ ସାପ୍ ଅଛନ୍ କି ତାକର୍ ଦେହେଁ ଜହର୍ ଥିସି, ଆଉ ବହୁତ ସାପ୍‌ର ଦେହେଁ ଜହର୍ ନି ଥାଏ। ମାନେ ସେ ଯେନ୍ ସାପ୍ ଥି ଜହର୍ ନି ଥାଏ, ସେ ଜାଗାନେ କି ସେ ଜଡ଼ିବୁଟି ଯାହା ତାକର୍ ଯେନ୍ ନି କହେଲେ ଗୁରୁ, ସେ ଜାଗାନେ କେ ଗଲେ ସେ ଜଡ଼ିବୁଟି ଥି ଠିକ୍ ହେଇଯିସି। ଯେନ୍ତା କି ଆମର୍ ଡେଣୁ ସାପ୍ ଚାବଲେ ହେଥି ବିଷ୍ ଧରବା? ନି ଧରେ, କେଭେ ବିଷ୍ ନି ଧରେ। ତ ହେନ୍ତା ଜାଗା ମନକେ ନାଇଁ ଯିବେ। ଆଉ ଯେନ୍ ଜହରିଲା ସାପ୍, ଯେନ୍ ସାପ୍ ଚାବଲେ ତାର୍ ଲାଗି ଆମକେ ଗୁଟେ କାମ୍ କରବାର୍‌କେ ପଡ଼ବା। ଯଦି ଆମର୍ ନାଗ୍ ସାପ୍ ହେଲା, ଏନ୍ତା ୟା କେନ୍ସି ବି ସାପ୍ ଚାବଲା, ମାନେ ଯେନ୍ ସାପ୍‌ରେ ବିଷ୍ ଥିସି, ଆମକେ କିଛି କିଛି ସାପ୍ ବିଷୟରେ କେନ୍ସି କେନ୍ସି ସାପ୍ ଅଛେ, ଆମେ ଜାନିଛୁଁ କି ସେ ସାପ୍‌ରେ ବିଷ୍ ରହେସି ବୋଲିକିରି। ତ ସେ ଟାଇମ୍‌ନେ ଆମକେ ଗୁଟେ ଭଲ୍ କାମ୍ କରବାର୍ ଅଛେ, କେନ୍ସି ଫୁକା ଜରା ନେ କେ ଯିବାର୍ ନିନ, କେନ୍ସି ଅନ୍ଧବିଶ୍ୱାସକେ ବିଶ୍ୱାସ କରବାର୍ ନିନ। ଆଉ ସିଧା ଡାଇରେକ୍ଟ ଆମକେ ଗୁଟେ କାମ୍ କରବାର୍ ଅଛେ, ଜିଲ୍ଲା ହସ୍ପିଟାଲ, ଯେନେ କି ଆମର୍ ଜିଲ୍ଲାର ବଡ଼୍ ହସ୍ପିଟାଲ ଅଛେ, ସେ ଜାଗାକେ ଯିମା। ଆଉ ସେନେ ଗୁଟେ ଇଞ୍ଜେକ୍ସନ୍ ମିଲସି, ତାର୍ ନାଁ ହଉଛେ ଆଣ୍ଟିଭିନମ୍। ଯେନ୍ ଆଣ୍ଟିଭିନମ୍, ସେ ଇଞ୍ଜେକ୍ସନ୍ ହିଁ ଲୋକର ଜୀବନ ବଚାସି। ଆଉ ଇ ଏନ୍ତା ଜହର୍, ଯେନ୍ ସାପ୍ ଥି ଜହର୍ ଥିବା, ସେଟାକେ କିନି ତୁମେ ଯେତେ ବି ଜାଣା କର, ମାନେ କି ଯେତିକି ବି ଫୁକା ଜରା କର ୟା ତୁମେ କେନ୍ସି ବି ବାବା ନେ ଯ ୟା ଯେତ୍କି ବି ଅନ୍ଧବିଶ୍ୱାସ ଜାଗା ନେ ଯ, ସେଗୁରା କେଭେ ଠିକ୍ କରି ନି ପାରନ୍। ଲୋକର ଜୀବନ ପଛେ ପଲେଇ ଯିବା, ଲେକିନ୍ ସେଗୁରା ଠିକ୍ କରି ନି ପାରନ୍। ଲାଷ୍ଟକେ କହେବେ, କାଁ କର୍ମୁ ଆମେ କହେବେ। ତ ଏନ୍ତା ଭୁଲ୍ କରବାର୍ ନିନ। କାହାର କିଛି ଏନ୍ତା ହଉଛେ, ମାନେ ଭଗବାନ କରୁ ଏନ୍ତା କିଛି ନି ହଉ। ଯଦି କିଛି ଏନ୍ତା ଆକ୍ସିଡେଣ୍ଟ ହଉଛେ, ତ ଆପଣମାନେ ଜାନିଥିବେ ହେଲେ, ଭଲ୍ ଡିସିଜନ୍ କରବେ ଆର୍ ଜିଲ୍ଲା ହସ୍ପିଟାଲକେ ନେବେ। ତ ଜିଲ୍ଲା ହସ୍ପିଟାଲ ନେ ଯାଇକରି ସାଙ୍ଗେ ସାଙ୍ଗେ ଆଣ୍ଟିଭିନମ୍ ଇଞ୍ଜେକ୍ସନ୍‌ର ତାର୍ ସୁବିଧା କରିକେ କହେବେ ହେଲେ ବହୁତ ଜଲ୍ଦି ସେ ପେସେଣ୍ଟ ଠିକ୍ ହେଇପାରବା। ଆଉ କାଣା କହେବି, ଅନ୍ଧବିଶ୍ୱାସକେ ବିଶ୍ୱାସ ନି କରବେ। ଇଟା ସାପ୍ ହେଲା, ଇଟା କେନ୍ସି ସେ ଭୂତ୍ ଧରଲା, କାଁ କରଲା, ଆମର୍ ଦି ବହୁତ କେଚରା, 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 ଏକ୍ସଟ୍ରା, ଏକ୍ସଟ୍ରା, କାଁ କାଁ ଭୂତ୍ ପେତାନ୍ କେତେ କେତେ କଥା କହେସନ୍। ଇ ଜିନିଷ୍ ଛାଡ଼, ସେଟା ଅଲଗା କଥା ଏ। ଇଟା ସାପ୍‌ର କଥା ଏ, ବିଷ୍ ଥିସି। ଇଟା ଆମର୍ ପାଖେ ବହୁତ କମ୍ ସମୟ ଥିସି, ଯେନ୍ ସମୟ କି ଆମେ ଭଲ୍‌ସେ ଟିକେ ୟୁଜ୍ କର୍ମା, ଯେତେବେଲେ କାହାରିର୍ ଦେହେଁ ବି ଇଟା ନି କି ଏନ୍ତା କାଣା ନି ହେ ବୋଲିକିରି ଭରସା ନିନ। ଆମର୍ ମନୁଷ୍ ଜୀବନ ପାଏନ୍ ଫୁଟ୍କା ଏ, କେତେବେଲେ ଫୁଟି ଫୁଟା ବି ଯିବା। ତ ସେଥିର୍ ଲାଗି ଆମକେ ଜାନବାର୍ ଅଛେ, ତାର୍ ବିଷୟରେ ଜାନିଥିମା ହେଲେ କେନ ଆମେ କିଛି ଗୁଟେ ଭଲ୍ କାମ୍ କର୍ମା, ସେନେ ଜଣଙ୍କର ଜୀବନ ବଞ୍ଚେଇ ପାର୍ମା। ଲୋକକେ ଯେ ମାରସି ସେ ବଡ଼୍ ଲୋକ୍ ନୁହେଁ, କାହାରିର୍ ଜୀବନ ଗୁଟେ ବଞ୍ଚାସି ସେ ହିଁ ବଡ଼୍ ଲୋକ୍ ଏ। ତ ଜାନିପାରଲ କି କାଣା କରିକେ ଲାଗ୍ବା ଯେ। ଆଉ କହୁଥିଲେ କି ସାପ୍‌କେ ଛାଡ଼ି ଦେମୁ ବୋଲିକିରି, ତ ମୁଇଁ ଏଟା କହି ନି ପାରେ ସାପ୍‌କେ ଛାଡ଼ି ଦେବେ ୟା, ମତେ ତ ଲାଗୁଛେ କି ସାପ୍‌କେ ଛାଡ଼ି ଦେବେ, ଲେକିନ୍ ଇ ଲୋକ୍ ତ ଗ୍ୟାରେଣ୍ଟି ଦେଇ ନି ପାରୁନ୍ କି ସାପ୍‌କେ ଛାଡ଼ବେ କି କାଁ କରବେ। ଲେକିନ୍ ଆର ସୋମବାର ବି ଦେଖୁଁ କାଣା ହଉଛେ ଯେ, ଦେଖିଛୁ ତ ଛାଡ଼ି ଦେବେ ବୋଲିକିରି ଆଶା କରୁଛେଁ। ଆଉ ଆପଣମାନକେ ବି ରିକ୍ୱେଷ୍ଟ କରବି କି କେନ୍ସି ବି ସାପ୍ କେନ୍ସି ଘର୍ନେ ଅଛେ ତ ତାହାକେ ନି ମାରବେ, ଆଉ ତାହାକେ ଧରିକରି ଯେନ୍ତା କରି ହେଲେ ଟିକେ ଜଙ୍ଗଲନେ ଛାଡ଼ବାର୍ ଲାଗି କୋସିସ୍ କରବେ, ଆଉ ତାହାକର୍ ଜୀବନକେ ବଚାବେ। କାଁ ହେଲା ଯେ ବୋଇଲେ ସେଗୁରା ଗୁଟେ ଜାନବର୍ ହନ୍, ପଶୁ ପକ୍ଷୀ ହନ୍, ତାହାକର୍ ମୁଡ଼େ ଦିମାଗ୍ ନି ଥାଏ। ଯେନ୍ ଦିମାଗଟା ଦେଇଛେ ଭଗବାନ ମୁନୁଷ୍ ଉପରେ ଦେଇଛେ। ମୁନୁଷ୍ ଯଦି ଚାହେଁବା ତ ତାହାକେ ଦୟା କରବା, ତାହାକେ ଧରମ୍ କରବା। ଆଉ ସେମାନେ କାଣା ଜାନିଛନ୍ କି ମୁଇଁ ଇଟା ମୋର୍ ବଚାବାର୍ ଲୋକ୍ ଏ, ଇଟା ମୋର୍ ମାରବାର୍ ଲୋକ୍ ଏ। ସେ କାହାକେ ନି ଜାନନ୍। ଯେ ତାହାକେ ବଚଉଥିବା, ସେ ତାକେ ବି ସେ ବଚବାର୍ ଲାଗି ତାହାକେ ମାରବା, ଆର୍ ଯେ ତାହାକେ ମାରୁଥିବା, ସେ ନିଜେ ବଚବାର୍ ଲାଗି ଅଲଗା ଲୋକକେ ମାରସି। ନାଇଁ ତ ସେଗୁରା ନିରୀହ, ସେ ନିଜର୍ ରାସ୍ତାରେ ଯାଉଥିସନ୍, ଏ କରୁଥିସନ୍। ଆଉ ସାପ୍ ବିଷୟରେ କାଣା କହେବି, ଆପଣମାନେ ବି ତ ଜାନିଥିବେ। ଯଦି ମୋର୍ କଥା ଟିକେ ରଚେ ବିଶ୍ୱାସ ଲାଗୁଛେ ହେଲେ ହେନ୍ତା କରବେ, ଆଉ ନି ଲାଗବାର୍ ହେଲେ ଛାଡ଼ବେ, ଆଉ କିଛି କଥା ନି। ତ ମୁଇଁ ଯେନ୍ଟା ଜାନିଥିଲି ଆପଣଙ୍କର ଉପରେ ସେୟାର କରବାର୍ ଲାଗି ଚାହୁଁଥିଲି। ଆଉ ଇ ଭିଡିଓଟା କାହାରିର୍ ଦିଲ୍କେ ଟଚ୍ କରବାର୍ ଲାଗି, ଏନ୍ତା ଦର୍ଦ ଦେବାର୍ ଲାଗି ମୁଇଁ ନି କହେବାର୍ କି ଏ ନି କରବାର୍। ଯେନ୍ଟା ମୋର୍ ଉପରେ ଜାନିଛେଁ, ମୁଇଁ ଯେନ୍ଟା ଜାନିଛେଁ, ସେଟା ହିଁ ସେୟାର କରୁଛେଁ ଆପଣମାନକେ। ଆଉ ଭିଡିଓ ଭଲ୍ ଲାଗଲା ହେଲେ କାଣା କରବାର୍ କଥା କରିଦେଇଥିବ। ଏତ୍କି ଥି ଭିଡିଓ ରଖୁଛେଁ। Thank you ମୋର୍ ଭିଡିଓକେ ଏତ୍କି ସମୟ ଦେଇକରି ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ନମସ୍କାର।